ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଦେଖୁନ୍, ଇଟା ପାଳଙ୍ଗ ଶାଗ୍ ଟିକେ ବାରିଆଡ଼ୁ ଇଟା ତୁଳିକିରି ଆଣି ଆସୁଛେଁ। ବହୁତ୍‌ଟେ ପାଳଙ୍ଗ ଶାଗ୍ ହେଇଛେ, ହେଲେ ଆଣି ନାଇଁ ପାରବାର୍ ମୁଇଁ। ଇଟା ସବୁ ଲଟା ଲୁଟି କାଲି ବାଛି ଦେଇଥିଲି, ସଫା ସୁତର କରି ଟିକେ ଯାକର ଏଟା ଆଣଲି। ଏ ପାଳଙ୍ଗ ଫୁଲରେ ପୁରୀ କର୍ମା ଆଜି। ଏଟା କାବଲି ଚନା ଗରମ ପାନି ଟିକେ ଦେଇକି ସକାଳୁ ବତୁରେଇ ଦେଇଥିଲି। ଆଉ ଏଟା ଇଛେନ୍ 12 ବାଜିଗଲାନ, ଇଛେନ୍ ଷ୍ଟାର୍ଟ କର୍ମା କରବାର୍ ଲାଗି। ଆଜ୍ ତ ସୋମବାର, ଆମେ ପିଆଜ୍ ଲେସୁନ୍ ନାଇଁ ଖାଉଁ, ଅରୁଆଟା ଖାଏସୁଁ। ଅରୁଆଟା ବୋଲେ ରୁଟି ତରକାରୀ ଖାଏସୁଁ, କେନ୍ ଦିନ ପୁରୀ କରିକି ଖାଏସୁଁ, ଯେନ୍ତା ସୁବିଧା ହେସି ହେନ୍ତା ଖାଏସୁଁ। ବେଲେ ହେଟା ଚନାକେ ସିଟି ମରେଇଦେଲି, ଆଉ ଏଟା ମସଲାର ପ୍ରିପାରେସନ୍ କରୁଛେଁ। ଦେଖୁନ୍, ଅଦା, ପାତଲ୍ଘଣ୍ଟା ଆଉ ଶୁଖା ମିର୍ଚା ଆଉ ମସଲା ଗୁଣ୍ଡ। ଆଉ ଇଆଡ଼େ ବେଶୀ ନାଇଁ ସିଝେଇ, ଦେଖୁନ୍, ପାଣି ଫୁଟିଗଲା କି ଦେଇଦେଲି, ଜଷ୍ଟ ଢାପିଦେଲି, ଫୁଟିଗଲା କି ବାହାର କରି ଥଣ୍ଡା କରିଦେଲି। ବେଶୀ ଫୁଟେଇ ଦେଲେ ତାର୍ ଭ୍ୟାଲୁ ନାଇଁ ରହେ। କଞ୍ଚାଟା ବାଟିକି ଦେଲେ ବି ଭଲ୍ ଆଏ, ହେଲେ ମୁଇଁ ଟିକେ ପାଣିରେ ସିଝେଇ ଦେଲି, ଜଷ୍ଟ ଫୁଟିଗଲା ଖାଲି। ବାଟିକିରି ଆଣି ଆଇଲି, ଜୁଆଣି ଟିକେ, ହେଙ୍ଗୁ ଆଉ ନୁନ୍ ଟିକେ ଦେଇଦେଲି। କିଛି ଫରକ୍ ନାଇଁ ପଡ଼େ, ଯେନ୍ ଲୁଣଟା ଦେଇଥିବ, ହେଙ୍ଗୁଟା ଦେଇଥିବ, ତାର୍ ବାସ୍ନା। କିନ୍ତୁ ଇ ପାଳଙ୍ଗ ଶାଗର ସାର ଅଂଶ ଯାହା ପାଏବ, କିନ୍ତୁ ହେନ୍ତା ବାସ୍ନା ବୁସ୍ନି କିଛି ନାଇଁ ଦିଏ ଏଇଟା। ଏଇଟା ଯାହା ବାଟିଥିଲି, ସେଥି ସବୁ ଧୁଇ ଧୁଆକି ଦେଇଦେଲି। ପାଳଙ୍ଗ ଶାଗ ଯେନ୍ ସିଝେଇଥିଲି କି ନାଇଁ, ସେଟା ଇ ପାନିଟା ଥଣ୍ଡା କରି ରଖିଥିଲି, ସେ ପାନିଟା ବି ଦେଲି। ଯେତ୍କି ଲାଗ୍ଲା, ବେଶୀ ପାନି ତ ନାଇଁ ଲାଗି, ଏଇଟା ଦେଲା ଭିତରୁ ଆଉ କେତେ ପାନି ଲାଗ୍ବା? କରିଦେଲି। ଏଇଟା ମସଲାଟା ଏଇଥି ସନ୍ଥୁଳି ଦଉଛେଁ। ପ୍ରେସର୍ କୁକର୍ ଥି ଫେର୍ ଦେଇଦେମି, ସେଟା ସିଝିଗଲାନ। ମୋର୍ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ କରି ଆଇଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରିଦଉନ୍। ଏଇଟା ମସଲାଟା କଷି ଦଉଛେଁ। ମସଲା କଷି ସାରିକି ଫେର୍ ପ୍ରେସର୍ କୁକର୍ ଦେଇ ଦଉଛେଁ। କାଁକରି ଆଉ ଗୁଟେ କଢ଼େଇ କରିମି ବୋଇଲି, ଆଉ ଏଇଟା ଏଇଥି ଛାଣବାର୍ ଲାଗି ଏଇଟା ଲୁହା କଢ଼େଇଟା, ଛଣାଛଣି ତରକାରୀ ବି କରସିଁ, ସବୁ କରସିଁ ଏଥି। ଏଥି ଦେଇଦେଲି, ଏଇଟା ଫୁଟବା ତାର୍, ଆଉ ଇଆଡ଼େ ମୁଇଁ ପୁରୀ କରି ବସ୍ମି। ଦେଖୁନ୍, ଏଇଟା ଖାଲି ପାଳଙ୍ଗର ସାର ଅଂଶଟା ଯିବା, କିନ୍ତୁ କିଛି ସେଣ୍ଟ ନାଇଁ ଦିଏ ଏଟା। ଦେହ ଲାଗି ଭଲ୍ ଆଏ ଶାଗ ଜିନିଷ ଯିବା ଯେହେତୁ, ନହେଲେ କିଛି ବାସ୍ନା ନାଇଁ ଦିଏ କି କିଛି ନାଇଁ ଦିଏ, କେହି ଅସ୍ପଟାନ୍ ବି ନାଇଁ, ଆରାମସେ କରିକି ଖାଇପାରବେ ଏଇଟା। ଆଉ ଫେସବୁକ୍‌ରେ ଯେନ୍‌ମାନେ ଦେଖୁଛନ୍ ମୋର୍, ଲାଇକ୍ କମେଣ୍ଟ କରବେ, ଆଉ କେନ୍ତା ଲାଗ୍ଲା ଯେ କହେବେ, ଆଉ କରିକିରି ଖାଇ ଦେଖବେ। ଦେଖ, କେତେ ବଢ଼ିଆ ଫୁଲୁଛେ ପୁରୀ। ଆଉ ଇଥି କାଣା,